ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବହୁତ ଭଲ୍ ହେଇକି ଥିବେ। ତ ମୁଇଁ ଆଏଜ୍ 5 ବଜାରେ ଉଠିକରି ସବୁ କାମ୍ କବାର୍ ସାରିଦେଲି ନା ଜଲ୍ଦି ଜଲ୍ଦି, କାରଣ ମତେ ଯିବାର ଅଛେ ସିନାପାଲି। ତ ସିନାପାଲି ଯିବାର ଅଛେ ବୋଲିକି ଜଲ୍ଦି ସାରିଦେନି। ଆରୁ କାମଟା ଆଜି, ମାନେ ଲୁଗା ସଫା ଥିଲା, ଆଜି ନାଇଁ ଆସି। ବେଲେ ମୁଇଁ ଭାବଲି ଚାଲ ଯାଇକରି ମୁଇଁ ଟିକେ ମୋର୍ ସାଇଡ୍ ଦେସି ବୋଲିକରି, ବସ୍ଟେ ହେଲା ବୋଲିକରି ଯାହିଁ ଗୋଟେ ଯିବାର ଆସିବାର, ନାଇଁ ହେଲେ ଇ ଲୋକ୍ କେତେ ମନ ଧରା ପଡ଼ତା। ମନ ଧରବାଟା ଦୂରର କଥା, ଗାଡ଼ି ଆମର ତି ନାଇଁ ନା। ତ ମତେ କିନି ସକାଳୁ ସକାଳୁ ବହୁତ ଭୋକ୍ ଲାଗଲା ନା, ଆର୍ ଭୋକ୍ ଲାଗଲେ କିନି ମୋର୍ ମୁଡ୍ କାମ୍ ନାଇଁ ଦିଏ, ମତେ ପେଟ୍ ହନମନ୍ଦାସି, ବାନ୍ତି ବାନ୍ତି ଲାଗ୍ସି। ତ କାଣା ଟିକେ ଖାଇକରି 7:20ରେ ବସ୍ ନିକେ ଯିବାର ଅଛେ। ଏବେ ଟାଇମ୍ ହେଲାନା 6:30, ତ ଜଲ୍ଦି ଜଲ୍ଦି କାମ୍ ସାରସି ମୁଇଁ। ବହୁତ ସାରା କାମ୍ ଅଛି, ତ ବହୁତ ସାରା କାମ୍ ଭିତରେ ଏତ୍କି ଟିକେ ଟାଇମ୍ ଅଛି। ଯେତେବେଲେ ଉଠବ ବେଲେ ବି କାମ୍ ନାଇଁ ସରେନି। ତ ଚାଲନ୍ ଫିର୍ ବେଶୀ ବକର ବକର ନାଇଁ କରନା, ଭିଡ଼ିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆର୍ ଯଦି ଆମର ଯେନ୍ ଘର୍ ରନ୍ଧା ଘର୍ ବନାବାର ଭିଡ଼ିଓଟା ଯେନ୍ ମାନେ ନାଇଁ ଦେଖବାର, ମୋର୍ ପ୍ରୀତି ସମ୍ବଲପୁରୀ ଭ୍ଲଗ୍କେ ଯାଇକରି ଦେଖି ପକାବେ। ନୂଆ ରନ୍ଧା ଘର୍ ଆମର ଷ୍ଟାର୍ଟ ହେଇ ସାରଲାନା, ତ ଯାଇକରି ଦେଖିବେ ଦୁଇଟା ଭିଡ଼ିଓ। ଯଦି ଦୁଇଟା ଚ୍ୟାନେଲ୍କେ ୱାଚ୍ କରବେ ବେଲେ ଆପଣମାନେ ପୁରା ଜାନିପାରବେ, ନାହେଲେ କିନି କିଛି ଜାନି ନାଇଁ ପାରନ୍। ତ ହେଥିର୍ ଲାଗି ମୁଇଁ କହୁଛେଁ, ମୋର୍ ଦୁଇଟା ଚ୍ୟାନେଲ୍କେ ୱାଚ୍ କରବେ, ପ୍ରିୟାଦେବ ପ୍ରିଦେବ, ପ୍ରିୟାଦେବ ସମ୍ବଲପୁରୀ, ପ୍ରିୟାଦେବ ପ୍ରିଦେବ, ପ୍ରିଦେବ ସମ୍ବଲପୁରୀ ଭ୍ଲଗ୍, ଦୁଇଟା ଚ୍ୟାନେଲ୍କେ ଦେଖିବେ ପ୍ଲିଜ୍। ତ ଚାଲନ୍ ଫିର୍ କଣ୍ଟିନ୍ୟୁ କର। ବାକି ଦିନ କିନି 7:20ରେ ଆମର୍ ଇନୁ ବସ୍ ଛାଡ଼ସି ଆମର୍ ଗାଁରୁ, ଲେକିନ୍ ଆଏଜ୍ କା କିନି ଯେତେବେଲକେ ମୁଇଁ ଗାଧୁଥିଲି, ମାନେ 7 ବାଜବାକେ 10 ମିନିଟ୍ ଥିଲା ଆରୁ ସେତେବେଲକେ ବସ୍ ଆସିଗଲା। ଆରୁ ମୁଇଁ କିନି ପାଏନ୍ ଛିନ୍ଲି, ତାପରେ ମୁଇଁ ଆରାମସେ କରି 7:20 ତକ୍କେ ବାହାରି ଯିମି, 7:10 ତକ୍କେ ବି ଆରାମସେ କରି ବାହାରି ଯିମି ବେନି। ତ ଇନ ପହେଲା ତ ମୁଇଁ ବାକେଟ୍ ମାନେ ଧୁଇଲି, ତାର୍ ପରେ କିନି ପାଏନ୍ ଛିନ୍ଲି, ପାଏନ୍ ଛିନିକରି ଫେର୍ ଗାଧମି କେନ୍ତା କରି କହ? ତ ଯେତେବେଲେ ମୁଇଁ ଗାଧବାର୍ ଟାଇମ୍କେ କିନି ବସ୍ ଆସିଲା, ତାପରେ ମୁଇଁ ଧରତ୍ ଧରତ୍ ପୁରା ଏତେ ସ୍ପିଡ଼ରେ ଗାଧଲି ଆରୁ ବାହାରିଲି କିନି କହ ନାଇଁ ନା। ତ ସକାଲେ 7 ବଜେ ବସ୍ରେ ଯଦି ଯିବ ବେଲେ ଯାଇକରି ଟିକେ କାମ୍ ହେବା, ନାଇଁ ହେଲେ ତ କିଛି କାମ୍ ହୁଏ ନାଇଁ ନା। ତ ସେଥିର୍ ଲାଗି କିନି ମୁଇଁ ପୁରା ତର୍ବର୍ ତର୍ବର୍ ହେଇକରି ପୁରା ସାରିଦେନି ସବୁ କାମ୍ ବଲ ତ, ପାଏନ୍ ଛିନବାଟା ହେଲା, ତାପରେ ଗଧା ବୁଡ଼ା ହେଲା, ଜଲ୍ଦି ସେ ସାରିଦେନି ପୁରା 10 ମିନିଟ୍ରେ। ତ କରେକ୍ଟ 7 ବାଜଲା କିନି ବସ୍ ଲାଗଲା ଆମର୍ ଘର୍ ପାଖେ, ମାନେ 20 ମିନିଟ୍ ଆଘ। ଟାଇମ୍ ଟେବୁଲ୍ କିଛି ଠିକ୍ ନାଇଁ ନା ଇ ବସ୍ର, ମତେ ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତାର୍ ପରେ କିନି ମୁଇଁ ବାହାରିଲି, ବାହାରି ସାରଲା ପରେ ଯେତେବେଲେ ରୋଡ଼କେ ଗନି, ତାପରେ ବାବୁ କହେଲେ ଯେ ନାଇଁ, ମୁଇଁ ବି ଯିମି। ତାପରେ ବାବୁ କିନି ଜଲ୍ଦି ବାହାରି ନାଇଁ ପାରଲେ, ପ୍ୟାଣ୍ଟ କୁର୍ତ୍ତା ଲଗେଇ କରି ବାହାରିବାର ବି ଥିସି କିନି। ତ ତାର୍ ପରେ କିନି କହେଲେ ଯେ ନାଇଁ, ବାଇକ୍ରେ ତମେ ମୁଇଁ ପଲେଇ ଯିମା, ଆରୁ କାମ୍ ସାରି କରି କାଏଁ ଯେ ବସ୍କେ ଜଗମୁ ବୋଲି। ତାର୍ ପରେ କିନି ମୁଇଁ ଇନ ହତୋଡ଼ା ଗୁଟେ ଆନଲି, ଆରୁ କିନି ଲୁଙ୍ଗି, ଫଟା ଲୁଙ୍ଗିଟେ, ଇନ ଝରକା ଯେନ୍ ଆମେ ବନେଇଥିଲୁଁ, ସେଟାକେ କିନି ମୁଇଁ ଢବା ଢୁବି କଲି, ଭିତର ଆଡ଼ୁ ଇଟ୍ ଦେଇଦେମି ଆରୁ ପଲାମି ବୋଲିକରି। ତ ଇନ ମୁଇଁ ରେଡ଼ି ହେଇକରି ବାହାରି ଗଲି, ଆରୁ ତାର୍ ପରେ ଘରର୍ କାଣା ସବୁ କାମ୍ ଅଛି ଘରୁ ଭାବି କରି ହିଁ ମୁଇଁ ଯାଉଛେଁ। ସେନକେ ଯାଇକରି ଆର୍ କେତେ ଗନ୍ଦଲଗପ ହଉଥିବ ରାସ୍ତାରେ, ମୁଇଁ କିଛି ଭିଡ଼ିଓ ବନେଇ ନାଇଁ ପାରଲି। ଏତେ ସ୍ପିଡ଼ରେ ଗାଡ଼ି ଚଲାସନ୍ କିନି, କାଣା କହେମି ମୁଇଁ ଫେର୍, ପୁରା ଉଡ଼ାଜାହାଜ ବାଗି ଉଡ଼େଇ ନଉଥିଲେ ଜାନିଛ ପୁରା। ଆରୁ ରାସ୍ତାଘାଟ ବାଟ କିଛି ନାଇଁ ଦିଶୁଥିଲା ମତେ, ପୁରା ଏକ୍ ପୁରା ଜଲି ଯାଉଥିଲା। ତାର୍ ପରେ ଆମେ ପହଞ୍ଚିଲୁଁ, ଆରୁ ତାକର୍ କିନି ବ୍ୟାଙ୍କରେ ଲିଙ୍କ୍ କାଣା କରବାର୍ ଥିଲା, ମାନେ ମୋର୍ ପୁତ୍ରା ପୁର, ଆରୁ ମୋର୍ ବି ହେନ୍ତା ଆଧାର ଲିଙ୍କ୍ କରବାର୍, ମାନେ KYC କରବାର୍ ଥିଲା। ତାପରେ DBT କାଣା ଏବେ ସବୁ ଯେନ୍ ସୁଭଦ୍ରା ଯୋଜନା ଲାଗି ନାଇଁ କାଁ ଲାଗୁଛେ ବୋଲଛନ୍ ଯେ କାଣା ପ୍ରୋବ୍ଲେମ୍ ଅଛି କିଛି ଜାନି ବି ନାଇଁ ପାର। ଆର୍ ବ୍ୟାଙ୍କରେ ଯଦି ଆସ୍ବ 8 ବଜେ ଗୁଟେ ଲୋକ୍ ଦେଖା ନାଇଁ ପ, 8:30ରୁ 9 ହେଲା, ଏତେ ଭିଡ଼ ହେଇଯିବେ ଯେ ପୁରା ନାଇଁ କାଁ। ଇଟା ନ୍ୟୁ ବ୍ୟାଙ୍କ ବଲ ତ, ଆଘ ଓଲ୍ଡ ବ୍ୟାଙ୍କ ଥିଲା, ସେ ବ୍ୟାଙ୍କରେ ହେତେ ଜାଗା ନାଇଁ ଥାଇ ଆରୁ ପାର୍କିଂ ଲାଗି ବି ଜାଗା ନାଇଁ ଥାଇ। ଲେକିନ୍ ଇନ କିନି ବହୁତ ଭଲ୍ ଜାଗା ଅଛି ଆରୁ ବହୁତ ଟିକେ ଭଲ୍ ବ୍ୟାଙ୍କ ବି ବ୍ୟାଙ୍କ ବାଗି ବନିଛେ। ଆଗଟା ତ ପୁରା ଘର୍ ବାଗି ଥିଲା ଜାନିଛ କିନି। ତ ଏନ ତାର୍ ପରେ ପୁରା ଏତେ ଭିଡ଼୍, ଏତେ ବାଇକ୍ ଯେ କିନି କାଣା କହେବ। ତାପରେ ଆମେ UGB ଗନୁ, ଦାଦାର୍ ଯେନ୍ ATM card ଆନବାର୍ ଥିଲା। ତ ହେନ୍ତା କିଛି କାମ୍ ବି ବନଲା ନେ, ବାବୁର୍ ବନଲା, ମୋର୍ ବେଲେ ସଫ୍ଟୱେର୍ ଡାଉନ୍ ହେଇଗଲା, ତ ନାଇଁ ଆର୍ ବନଲା। ତ 11, 11:30 ତକ୍ ଜଗଲୁ ଆର୍ ପଲେଇ ଆସ୍ଲୁ। ତାପରେ ଘରକେ ଆସ୍ଲା ବେଲକେ କିନି ମୋର୍ ଗୋଡ଼୍ ବହୁତ ଦରଦ୍ ହେଲା। ତ ଇନ ଦେବ୍ ଖାଇ ବସିଥିଲେ ଆରୁ ଆନିଥିଲେ ଜିଲେବି। ତ ପହେଲା ତ ଗୁଏଲ୍ ଦେସି ମୁଇଁ ଜାଣା ଗୁଟେ ଆନଲେ ବି, ଏନ୍ତା କରି କାଏଁ ଯେ ପଇସା ସାରସ, 10, 20 ଟଙ୍କା ନାଇଁ ଆନ, 50 ଟଙ୍କାର ଏକା ସାଙ୍ଗେ ଆନି ପକାସ ବୋଲିକରି। ତାରପରେ ଫିର୍ ସେଟାକେ ମୁଇଁ କୁଡ଼ୁମ୍ କୁଡ଼ୁମ୍ ଖାଏସି ବି। ତ ଆନଲାଟା ଥୋଡ଼ି ଫିକି ଦେବ କାଁ, ପଇସା ତ ଦିଆ ହେଇଛେ, ଫିକି ଦେଲେ ବି ପଇସା ଦିଆ ହେଇଛେ ଆର୍ ଖାଇଲେ ବି ପଇସା ତ ଦିଆ ହେଇଛେ ଏକା। ତାପରେ ଲବଙ୍ଗ ଲତା ବି ଖାଇଥିଲି, ମିଠା ମିଠା ବହୁତ ହେଇଗଲା। ମଝି ଗୁଟେ ଟାଇମ୍ ଥିଲା ମୁଇଁ ମିଠା ଖାଇ ନାଇଁ ପାରୁଥିନି, କାଏଁ କହେମି କହ ସେ ଦୁଃଖ। ସେଥିର୍ ଲାଗି ଫେର୍ 5000 ଟଙ୍କା ଦେନି ବୋଲିକରି ଆଜ୍ ମିଠା ଟିକେ ଖାଇ ପାରୁଛେଁ। ତାପରେ ମୁଇଁ ପୁରା ବୋର୍ ଲାଗି ଯାଉଥିଲା ମତେ, ତ ମୁଇଁ ଟିକେ ବାଇକ୍ ଶୁଇ ପକାଲି ବଲ ତ। ତାପରେ ଉଠଲା ପରେ କିନି ଆଜି କାଣା କାଣା ଏନ୍ତା ସବୁ ମୁଇଁ କହେମି ବୋଲିଥିଲି, ତାପରେ ଦାଦା ଆସ୍ଲେ ବେଲ୍କେ ଆମେ କିଛି ନାଇଁ କହିନା। ତ ବହୁତ ଆଜି ଟାୟାର୍ଡ ବାଲା ଦିନ ଥିଲା। ଟିକେ ଶୁଇ କରି ଉଠଲା ପରେ କିନି ଏଇଟା ଦେଖ, ମୋର୍ ବାଏଲ୍ ଦେଖ, ଫ୍ରେଶ୍ ହେଇଗନି ଟିକେ ବାଗି। ଆରୁ ଇନ ମୋର୍ ବାଏଲ୍ର ହାଲତ ପୁରା କାଣା କହେମି ଆରୁ, ମୁଡ଼େ ବି ନାଇଁ ନା କି ଲେଞ୍ଜେ ବି ନାଇଁ ନା ବାଗି କଥା ଏ, ଜାନିଛ। ତାପରେ ମୁଇଁ ପାଉଡର୍ କ୍ରିମ୍ ଟିକେ ଲଗେଇ ପକାଲି, ଆରୁ ଟିକେ ମୁଇଁ ଅଲ୍ପ ଅଲ୍ପ ହିଁ ଲଗାସି ବୋଲ ତ, ଆର୍ ବହୁତ ବହୁତ ନାଇଁ ଲଗାହେ, ମତେ ଟିକେ ଭଲ୍ ନାଇଁ ଲାଗେ। ତ ମୁଇଁ ଟିକେ ଟିକେ, ଆର୍ କଞ୍ଜୁସ୍ ବି ତ ମୁଇଁ ଜାନିଛ କେତେନି କେତେ, ହେଥିର୍ ଲାଗି ଟିକେ କମ୍ ହିଁ ଲଗାସି। ତାପରେ ଟିକେ ଝାଲ୍ ଝାଲ୍ ଲାଗୁଥିଲା ଆଜି କିନି, ବହୁତ ଝାଲ୍ ଦଉଛେ, ବାହାରେ ବି ଦଉଛେ ଆର୍ ଘରେ ବି ଦଉଛେ। ପୁରା ସେ ଖରା ଦିନ ବାଗି ନାଇଁ ଲାଗୁଛେ, ଆଜ୍ ପୁରା ହେନ୍ତା ଲାଗୁଛେ। ତାପରେ କିନି ମୋବାଇଲରେ ଯେତେ ଦେଖିଲେ ବି କିନି ମୁଇଁ ସାମ୍ନାରୁ ମୁହଁ ଟିକେ ନା ଦେଖିଲେ ମତେ ଭଲ୍ ନାଇଁ ଲାଗେ, କାରଣ ମୋବାଇଲରେ ତ ସବୁଆଡ଼େ ସମାନ ହିଁ କ୍ଲିୟର୍ କରିଦେବା, ଲେକିନ୍ ରିଅଲ୍ରେ ଥୋଡ଼ି ମୋର୍ ମୁହଁ ହେନ୍ତା ଅଛି କେଁ? ନାଇଁ ନା ରେ ବୁଆ, କେତେ ଡାର୍କ ସ୍ପଟ୍ ଯେ ଦେଖବ ବେଲେ ଆପଣମାନେ ଜାନବ କେନ୍ତା ଦିଶସି ମୋର୍ ମୁହଁ କାନ୍ ବୋଲିକରି। ତାର୍ପରେ ମୁଇଁ ସିନ୍ଦୁର୍ ଲଗେଇଥିନି, ହାଲକା ଟିକେ ଲିପଷ୍ଟିକ୍ ଲଗେଇଥିନି। ଯେତେ ଟଙ୍କିଆ ଲିପଷ୍ଟିକ୍ ବି ଲଗାଅ, 10 ଟଙ୍କିଆର୍ ତଲେ ମତେ ହେନ୍ତା ଲାଗ୍ସି। ତ ବସ୍, ସେଟା ଥିଲା କଥା। ଯାହା ହେଲା ଥେଇ ଦିଅ ବଇନି, ଜାଣା ବି ଆପଣମାନେ ତ ମାନେ ମାଇଣ୍ଡ କରିଥିବେ ଏକା। ତାର୍ପରେ ମୁଇଁ ଯାଇଥିନି ଦୁକାନ। ଇନ କିନି ଅଂଶିକା ଭିଡ଼ିଓ ଷ୍ଟାର୍ଟ କରିକିନା ଉଜଉଥିଲା ଦୁଆର୍କେ। ମୁଇଁ ଯାଇଥିନି ଦୁକାନ, କାରଣ ମତେ ଆଜି ବନାବାର୍ ଥିଲା ପାସ୍ତା, ତ ସେଥିର୍ଲାଗି ମୁଇଁ ଦୁକାନ ଯାଇଥିଲି ତେଲ୍ ଆନବାର୍ ଲାଗି, କାରଣ ତେଲ୍ ସରି ଯାଇଥିଲା। ଇନ ସେ କିନି ମୋବାଇଲ୍ ଷ୍ଟାର୍ଟ କଲା ଆରୁ ଦୁଆର୍ ବନ୍ଧୁଥିଲା, କାଣା ସବୁ କରୁଥିଲା। ଆର୍ ଫେର୍ ଷ୍ଟ୍ରିକ୍ଟଲି କହିଛି ଯେ କିନି, ମାନେ ମୋର୍ ଭିଡ଼ିଓ ଦେବୁ ତ ଦେବୁ, ମୁଇଁ ନାଇଁ ହେଲେ ନାଇଁ ଜାନେ, ମୁଇଁ ଭିଡ଼ିଓ ବନେଇଛେଁ, ଦେବୁ ତ ଦେବୁ। ତାର୍ ଗୁଟେ ଇଟା ଥିଲା। ତ ଇଟା ମୁଇଁ ଯେତେବେଲେ ଆସ୍ନି କିନି ଇଟା ମତେ କହୁଥିଲା, ମା ଗୋ, ମୁଇଁ ଦୁଆର୍ ଉଜେଇଛେଁ, ସେଟା ବି ଭିଡ଼ିଓ ବନେଇ ବନେଇ କରି ଇଟା ବୋଲଛେ। ତାର୍ପରେ କିନି ହଁ କସେ କନି ମୁଇଁ ରଖିଦେନି ଡବା। ଆରୁ ତାପରେ ସକାଲ ବେଲିଆ ଦୁଆର୍ ଟିକେ ବନ୍ଧା ତୁ ଏନ୍ତା କରିବେ ହେଲେ ସିନା ଗୋ ଧନମାଲି, ସୁନା ଥାଲି, ବେଙ୍ଗୁଲି, କଲା ଦିଶଲୁ ନା, ମୁହଁ ଟିକେ ଧୁଇ ଯା। ଇନ ବନାମି ମୁଇଁ ପାସ୍ତା। ଇନ ଇଟା ପାଏନ୍ ତ ଗରମ୍ କରି କରି ରଖା ଯାଇଥିଲି, ତେଲ୍ ଟିକେ ଆରୁ ନୁନ୍ ଟିକେ ଦେଇଦେଲି। ତାର୍ପରେ କିନି ପାସ୍ତାକେ ଦେଇଦେଲି, ଆରୁ ତେଲ୍ ଅଲରେଡ଼ି ଦେଇଥିଲି ନା ବୋଲ ତ, ଡବାରେ ଯାହା ଟିକେ ଥିଲା ସେଟାକେ ନିଥିରେ କରି ଦେଇଦେଇଥିଲି। ଆର୍ ପାସ୍ତାକେ ଦେଇଦେଲି, ଆରୁ ତାପରେ ବନାବା ଷ୍ଟାର୍ଟ କର୍ମା ପ୍ରୋସେସିଂ। ତ ଏକ୍ଚୁଆଲି କାଣା ହେଲା, ଆଜ୍ କିନି ମୁଇଁ ବାସି କରିଥିନି, କାଲ୍‌କେ ଯିମି ବୋଲି ନାଇଁ ଜାନିଥାଇ, ବାକି ଭାତ୍ ଟିକେ ଅଧିକା ରାନ୍ଧି ଦେଇଥିନି ବେଲ୍‌କେ କିନି, ସକାଲର୍ ଭାତ୍ ବି ଥିଲା, ଏନ୍ତା ଗାବି ଦେନି ତ ବହୁତ୍ ଟି ହେଇଯାଇଥିଲା। ତ ବନେ ଟିକେ ଖୁରେ ବାଗି କିନି ବାସି ରହିଯାଇଥିଲା। ତ ମୁଇଁ ଆସ୍ନି ଯେତେବେଲ୍‌କେ ଆର୍ ରାନ୍ଧବାକେ ମତେ ବିଲକୁଲ୍ ମନ୍ ନାଇଁ ଲାଗଲା। ଗ୍ୟାସ୍‌ରେ ହେଲେ ତ ବସେଇ ଦେଇକରି ରେଷ୍ଟ ବି କରବ, ଚୁଲ୍ହାରେ ହେଲେ ତ ରେଷ୍ଟ ବି କରି ନାଇଁ ପାର। ତାପରେ ଅଂଶିକାକେ କିନି ଇନ ଠିଆ ହେଇଥା, ମୁଇଁ ଇଟା ଧୁଇ କରି ଆଏସି ବେନି, କୁକୁଡ଼ା ମାନେ ଯେନ୍ତା କରୁଛନ୍ ଯେ ମୁଇଁ କାଣା କହେମି ଆରୁ। ତାପରେ ଧୁଇ କରି ଆସ୍ଲି ଆରୁ ଇନ ତାପରେ ବନାବା ଷ୍ଟାର୍ଟ କର୍ମି। ଇଆଡ଼େ ଯେନ୍ତା ମୁଇଁ ଷ୍ଟାର୍ଟ କରିଛେଁ ନେକେ କୁକୁଡ଼ା ମାନେ ଆସିକରି ପୁରା ହଇରାଣ କରି ଦଉଛନ୍ ମତେ। ତ ସକାଲେ ମୁଇଁ ନାଇଁ ଖାଇ ନା, ଦେବ୍ ଖାଲି ବାସି ଟିକେ ଖାଇଲେ, ବାସି ଥିଲା ବୋଲ ତ ଫେର୍ ବି ମୁଇଁ ନାଇଁ ଖାଇ, ମତେ ଭଲ୍ ନାଇଁ ଲାଗଲା ବେଲ୍‌କେ ମୁଇଁ ନାଇଁ ଖାଇଲି। ଆରୁ ତାପରେ କିନି ଇନ ପାସ୍ତା ଟିକେ ବନାସି, ହେଟା ହେଲେ ଖାଇମି, ତାପରେ ରନ୍ଧା ବଢ଼ା କର୍ମି ବେନି, ମୋର୍ ଗୋଡ଼୍ ବି ଦରଦ୍ ହଉଛେ। ତ ମାନେ କାଲି ଯେନ୍ ଅଣ୍ଡା ଟିକେ ନାଇଁ ଖାଇନି କେଁ, ହେଥିର୍ ଲାଗି ସାୟଦ୍ ଦରଦ୍ ହଉଛେ, ମତେ ହେନ୍ତା ଲାଗୁଛେ ବୋଲ ତ, ନାହେଲେ ଚଲାଚୁଲି ବି ନାଇଁ କରି, ନାହେଲେ ଚାଲି ଯିବା ଦରଦ୍ ହେଲା ବୋଲତି। ମାନେ ଦିନକ ଗୁଟେ ପ୍ରୋବ୍ଲେମ୍ ହଉଛେ ମତେ, ଜାନିଛ, ପୁରା କାଣା କହେମି। ତାର୍ପରେ ପିଆଜ୍ ଆର୍ ମିର୍ଚାକେ ଟିକେ ଭାଜି ଦେଲି, ତାପରେ ଟମାଟୋକେ ବି କାଟି ଦେଇଛେଁ, ଆରୁ ପତର୍ କୁବି ଟିକେ ବାଗି ଦେମି ବୋଲଛେଁ ଆଏଜକା। ପତର୍ କୁବି କିନି ଇଟା ନୂଆଖାଇ ବେଲେ ଘିନିଥିଲି। ନୂଆଖାଇ ଦିନ କିନି ଗୁଟେ ଦିନ ମିଶାନୁ ଆର୍ ରାନ୍ଧନୁ ହେଁ, ଆରୁ ତାର୍ପରେ ଫାଲେ ବଲ ତ ଫ୍ରିଜରେ ଅଛେ ଯେ ଅଛେ ଯେ ଅଛେ ଯେ ଅଛେ ନା। ତ ମୁଇଁ କାଣା କନି, ଆଏଜ୍ ଟିକେ ବାଗି ଦେଇଦେସି ହେଲେ ବେନି। ତ ଯାହା ବି ବନା ହ ନାଇଁ କେଁ, ମ୍ୟାଗି ମସାଲା କି ଇନ ପାସ୍ତା ମସାଲା ଟିକେ ନାଇଁ ଦେଲେ ମତେ ଭଲ୍ ନାଇଁ ଲାଗେ। ତ ମତେ ବି ଆଜ୍ ହେନ୍ତା ଲାଗୁଥିଲା। ପାସ୍ତା ମସାଲା ହେଲେ କି ମ୍ୟାଗି ମସାଲା ଟିକେ ନାଇଁ ଦେଲେ ହେଲେ ଭଲ୍ ଲାଗ୍ବା କେଁ ଗା, ସ୍ୱାଦ୍ ଲାଗ୍ବା କେଁ ବୋଲିକରି। ତାର୍ପରେ ଇନ ଅଂଶିକା କିନି ଆଏଜ୍ ଦୁଇ ପହର୍ ସାରା କାଣା କାମ୍ କରିଛେ ଜାନିଛ? ଦୁଇ ପହର୍ ସାରା ବସ୍ ଖାଲି କାନ୍ଦିଛେ। କାନ୍ଦି କରି ଉଠଲା ପରେ କୁରି ରାପି ହେଇଛେ, କୁରି ରାପି ହେଇ କରିକିନି ତାର୍ପରେ ଇଟା ଲିପଷ୍ଟିକ୍ ପାଉଡର୍ ଲଗେଇଛେ। ତାର୍ ଖାଲି ହେଇ କାମ୍। ଆର୍ ତାପରେ କିନି ହେଟା ବୁଲିକରି ଆସ୍ଲାରୁ ଦୁଆର୍ ବନ୍ଧେଇଛେ, ଜାନିଛ। କଥା ନାଇଁ କହେଲେ ବି କିନି ମୋର୍ ପିଲା ଛୁଆ କରିଦେସନ୍ ବଲ ତ। ତାର୍ପରେ ଇନ ଭଜା ଭୁଜି କନି, ମିର୍ଚା ଗୁଟେ, ତାପରେ ପିଆଜ୍, ତାପରେ ଟମାଟର୍, ଲେସୁନ୍, ଅଦା ଦେଇକରି ପେଷ୍ଟ ବନାମି। ଆରୁ ତାପରେ ପିଆଜ୍ ଆର୍ ମିର୍ଚା ଟିକେ, ପିଆଜ୍ ଆରୁ ପତର୍ କୁବି ଟିକେ ଦେଇକରି କିନି ଇଟାକେ ଟିକେ ଭାଜି ଦଉଛେଁ। ତାପରେ ଭାଜି ହେଲା ପରେ କିନି ଇନ ଯେନ୍ ପେଷ୍ଟ ବନେଇଥିସି କିନି, ହେ ପେଷ୍ଟକେ ଦେଇଦେମି। ତ ଇନ ଟିକେ ପହେଲା ଭାଜ୍ଲି, ତାପରେ ପେଷ୍ଟ ବନେଇଥିନି ସେଟାକେ ଦେମି। ନୁନ୍ ଅଲ୍ପ ଟିକେ ଦେଇଛେଁ, ବହୁତ୍ ନୁନ୍ ନନୀ ଘରେ ନାଇଁ ଖାନ୍, ହେଥିର୍ ଲାଗି। ନନୀ ବି ଟିକେ ବନେଇଦବ ବୋଲଛନ୍ କିନି, ତାକର୍ ବି ଟିକେ ଦେଇଛନ୍ କିନି ପାସ୍ତାଟା, ହେଥିର୍ ଲାଗି। ତ ହେଇଯାଇଥିତା ବୋଲ। ତ ବେଶୀ ସନ୍ଧ୍ୟା ଟାଇମ୍‌ରେ କେନ ବେଶୀ ଖାଇ ହେସି, ହେଁ କି ନି? ରାତି ଭାତ୍ ବି ଖାଇବାର୍ ଅଛେ ବୋଲିକରି ବେଶୀ ଯଦି ଖାଇବ ବେଲେ ଫିର୍ ଭୋକ୍ ନାଇଁ ଲାଗେ। ପାସ୍ତା ଜିନିଷଟା ହେନ୍ତା ମଇଦା କି ନି, ହେଥିଲାଗି ଆମେ ବହୁତ୍ କମ୍ ବନାସୁଁ। ମ୍ୟାଗି, ପାସ୍ତା ବହୁତ୍ କମ୍ ବନାସୁଁ, କାରଣ ମଇଦା ଜିନିଷଟା ଭଲ୍ ନାଇଁ ସେ ଦେହ ଲାଗି, ମୋର୍ ଲାଗି ତ ଖାସ୍ କରି, କାରଣ ମୁଇଁ ମୁଟୁ ସୁଟୁ ହେଇଯାଇଛେ, ଆର୍ ମୁଟୁ ସୁଟୁ ଲୋକକେ ଟିକେ ବହୁତ୍ ଜିନିଷ୍ ହେସି। ତାପରେ ଇନ କିନି ଯେନ୍ ସସ୍ ରଖିଥିନି କିନି, ସେଥି କିନି ସେ ଗିନାରେ କଣାଟେ ହେଇଛେ, ଆର୍ ସେ ଗିନାରୁ କିନି ରସ୍‌ଟା ବାହାରି ଆସିଛେ, ମାନେ ସସ୍‌ଟା ବାହାରି ଆସୁଛେ। ତ ଇନ ଚିଲି ସସ୍ ଆର୍ ଟମାଟୋ ସସ୍ ରଖିଛେଁ। ତାପରେ କିନି ଇନ ଇଟା ସବୁ ଭାଜି ହେଇଗଲା ପରେ ଭଲସେ, ନାହେଲେ ଅଦା ଲେସୁନ୍‌ର କିନି ଟେଷ୍ଟ ଆଏସି, ଯେନ୍ତା ମାନେ ସ୍ମେଲ୍ ଆଏସି। ହେଥିଲାଗି ଟିକେ ଭଲସେ ଭାଜି ହେଲା ପରେ କିନି ଇନ ପେଷ୍ଟ ଦେନି। ପେଷ୍ଟ ଦେଇକରି କିନି ଇନ ଜିରା ଧନିଆ ପାଉଡର ଟିକେ ଦେଇଛେଁ ବୋଲ ତ, ଆର୍ ମସଲା ତ ନାଇଁ ନା, ତ କେନ୍ତା କରବ କହ? ସବୁ ଡବା ମନକେ ଇନ ହିଁ ରଖିଛେଁ। ହେଦିନ କିନି ଡବା ରଖିଗନି ବୋଲିକରି କୁକୁଡ଼ା ଗଞ୍ଜାଟେ ଆସ୍ଲା ଆର୍ ଦେଲା ଖେଇ ମୋର୍ ମାଛ୍ ପିସ୍ ଗୁଟେକେ। ତ ହେଟା ପଚରଉଥିଲେ, "ଦିଦି, ହେଟା ତମର୍‌ଟା ଏ କେଁ?" ବୋଲିକରି। ତ ନାଇଁ ସେ ରେ, ଆମର୍ ଘରେ କୁକୁଡ଼ା ମାକଡ଼ା ଇଟା କିଛି ରଖୁନାଇଁ। ଚୁଲାରେ କିନି ସବୁଦିନ ରାନ୍ଧବାକେ ପଡୁଛେ ମତେ। ତ ଦେବକେ କହେଲି ମୁଇଁ ପଏସା ଦେମି, ଯିବ ଗ୍ୟାସ୍ ଟିକେ ଭରି ଆନବ ବୋଲି। ତ ସେ କିନି ବାସି ଖାଇଲେ ଆର୍ କାହିଁ ଯାଇଛନ୍ ଯେ ଏବେ ତକ୍ ନାଇଁ ଆସବାର୍। ତ ମତେ ଯାହା ଲାଗୁଛେ କିନି ଇ ଯେନ୍ ଆଜି ବଜାର୍ ଯାଇକରି ଆସ୍ଲେ, ଫେର୍ ଯାଇକରି ଜୁଆଖାନାରେ ହିଁ ବଇସଛନ୍ ବୋଲିକରି, କାରଣ ଏବେ ତକ୍ ତାକର୍ ଦେଖା ଦର୍ଶନ ନାଇଁ ନା। ମୁଇଁ ରନ୍ଧା ଘରକେ ଟିକେ ନାଇଁ କେଁ ସେ ଯେନ୍ ବନଉଥିଲି, ସେ ରନ୍ଧା ଘରକେ ଟିକେ ବନେଇଦେବ, ଆର୍ ଗୁଟେ ଛାୟା ବସ୍ ଖାଲି ପକାବାର୍ ଅଛେ କିନି। ତ ହେଇଟାକେ ମୁଇଁ କହେଲି ଯେ ଆରୁ ଗୁଟେ ଛାୟା ବନାବାର୍ ଅଛେ, ତ ବନେଇଦେବ ଆଏଜକା ବୋଲିକରି। ତ ମୁଇଁ ନୁଡ଼ା କଟା ଟିକେ ଘସିଥିତି କିନି, ଘର୍ ଦୁଆର୍‌କେ ଟିକେ ସଫା ସୁତରା କରିଥିତି କିନି କହ, ନୁଡ଼ା କଟା ଘସ୍ବ ବେଲେ ତ ଫେର୍ ହେଇ ଅବସ୍ଥାକେ ଅବସ୍ଥା ହେବା। ତାପରେ ଆମେ ଆୟୁ ମୁଇଁ ଦୁଇ ଲୋକ୍ ପାସ୍ତା ଖାଇଥିନୁ, ଟିକେ ହେତ୍କି ଖାସ୍ ନାଇଁ ଲାଗ୍ଲା ଆଜି ମତେ ବିନା ମ୍ୟାଗି ମସାଲାରେ। ତାପରେ ଇନ ଭାତ୍ ଗାଲି ଦେଇଥିନି ନା, ଆର୍ ଆଜି ଦାଏଲ୍ ଟିକେ ରାନ୍ଧ୍ମି। ଆରୁ ଦାଏଲ୍ ବି ମତେ ମନା ହେଇଛେ ବୋଲ ତ, ମତେ କିନି କଦ୍ଲି, ଯେନ୍ଟା କି ପ୍ରୋଟିନ୍ ଜାତୀୟ ଖାଦ୍ୟ, ଡାଲି ଜାତୀୟ ଖାଦ୍ୟ, ତାର୍ ପରେ ଫେଟି ଜିନିଷ୍, ଇଟା ମାନେ ସବୁ ମନା ହେଇଛେ, ନାଇଁ ଖାଏବୁ ବୋଲି। ତ ମୁଇଁ ଆର୍ କେନ ମାନ୍ମି କହ? ତ ଯାହାକେ ଜାଣାଟେ ହେବା ନିକେଁ ସେଟା ହେଇଥିସି ନା। ତ ମୁଇଁ ଡକ୍ଟରକେ ଦେଖାତି, ବାକି ଇଛନ୍ ଲାଗି ମୋର୍ ପାଖେ ଧନ୍ ପାଣି ଟିକେ ନାଇଁ ନା। ତ ଦେଖୁଛେଁ 2-4 ଦିନ୍ ଆରୁ କେନ୍ତା କର୍ମି କହ? ସେ ଆସ୍ଲେ ତ ମୋର୍ ସେଲେରୀ ଦରମାଟା 25 ତାରିଖ୍ ତି। ତ ମୋର୍ କିନି କାଣା ହେସି, ଚୁଲା ବଡ଼ଟା ଏ, ପ୍ରେସର୍ କୁକର୍ ତ ମଡ଼େ ନାଇଁ, ଖପରଟେ ଦେଇକରି ମତେ ଏନ୍ତା କରି ବସାବାକେ ପଡ଼୍ସି। ଡବା ପତର୍ ମାନେ ନେସି, ରଖିଦେସି, ଭାତ୍ ଗଲା ଗୁଲି ତ ସରଲା। ଦାଏଲ୍ ଟିକେ ବସେଇଛେଁ, ତୁନ୍ ତରକାରୀ କିଛି ତ ହେ ନାଇଁ ଯେ ଫେର୍ ରାନ୍ଧମି। ଦାଏଲ୍ ଖାଇମି ବେଲେ ଫେର୍ ଛୁଟାମି ଯେ ମୁଇଁ ଜାନିଛେଁ, ଫିର୍ ବି ଖାଇବାକେ ତ ପଡ଼ବା, ନାଇଁ ଖାଇକରି ରାସ୍ତା ଆର୍ କେନ କହ। ଦାଏଲ୍ ଟିକେ ବସେଇ ଦେଇଛେଁ। ତ ଆମେ ଯାଉଛୁଁ ଚାଉଲ୍ କାର୍ଡ଼ ଲାଗି ଲିଙ୍କ୍ କରବା ଲାଗି। ଆପଣମାନେ କଲେ ନା କେଁ? ଚାଉଲ୍ କାର୍ଡ଼ ଲିଙ୍କ୍ ସବୁ ବାଟେ ହଉଛେ। ତ ନାଇଁ ଯିବାର, ଚାଲ। ପଠେଇ ଦେଇଛୁଁ ଯେ ଆଧାର କାର୍ଡ଼ ମାନେ। ଅନ୍ଧାର ହେବା ନା ହେନ୍ତା ହେଲେ। ତ ମୁଇଁ ସେତେ ଟାଇମ୍ ତକ୍ ଯାଏସି, ରିଲ୍ସ ଭିଡ଼ିଓ କେତେଟା ବନଉଥିମି ରାସ୍ତାରେ ବସିକରି, କାରଣ ଦାଏଲ୍ ତ ମନକେ ମନ ସିଝବା ହେ କିନି। ତାପରେ ପରଜି କରି ବଡ଼ି ଚୁରା ଟିକେ କରି କରି ଖାଇଦେମା। ତ କେନ୍ ଛାତି ଥି ପେନ୍ ହଉଛି ବୁଆ। ତୋର୍ ବିନା। ମୋର୍ ଭିଉଅର୍ସ ଜଣେ କିନି ମତେ କମେଣ୍ଟ କରିଥିଲେ, ତମେ ମଝି ମଝି ଟିକେ ଗୀତ୍ ଗାଏବ ବୋଲି। ତ ଆକ୍ଚୁଆଲି ମତେ ଗୀତ୍ ହିଁ ସୁର୍ ନାଇଁ ଆସେ, ତ ମୁଇଁ କାଣା ଗାଇମି? ଟିକେ ବାଇ କାମ୍ ଥିଲା ଆଜି ବି, ହଁ, ଟିକେ ଜଷ୍ଟ କାମ୍ ଅଛେ। ସେ ସାରି ହେଲେ ଦେଇଥିତେ, କାହିଁ ଯାଇଛନ୍ ଯେ ଭଗବାନ ଜାନି ବାବୁ। ଯେ ମାନେ ସେ ଲୋକକେ ମୁଇଁ ଆଜି ଦେଖବାର୍ ନାଇଁ ବୋଇଲେ ଚଲେ। ବାସି ଦୁରା ଖାଇଦେଲେ। ମୁଇଁ ଆଜି ବ୍ୟାଙ୍କ ଯାଇଥିନି ବେଲକେ କିନି ନାଇଁ ରାନ୍ଧି ପାରି, କାଲି ବାସି କରିଥିନି, ତ ବାସି ଦୁରା ଖାଇଦେଲେ। ଆରୁ ଯାଇଛନ୍ ଯେ ଯାଇଛନ୍ ଯେ ଏବେ ତକ୍ ବି ନା ଆସବାର୍। କାହିଁ ଗଲେ ଯେ ବୁଆ? ନାହେଲେ ବି ଟାଇମ୍ ଏବେ ହେଲା ନା 6:30। ଟିକେ ସାରି ଦେଇଥିତେ ବେଲେ ମୁଇଁ କାଲକେ ନୁ କିନି ହେନ ଚୁଲା ଚୁଲି ଟିକେ ବନେଇଥିତି କିନି ହେ। ଦେବ୍ କିନି ଏତେ ସଫା ମିଚ୍ କହେସନ୍ ଯେ କିନି ଭାବସନ୍ ଯେ ମୁଇଁ ହିଁ ଦୁନିଆରେ ଅଛେଁ, ବାକି ସବୁ ଭକୁଆଟା ବୋଲିକରି। ପାଟ୍ ସାଟ୍ ପଡ଼ିଛେଁ, ଫିର୍ ବି ଗାଡ଼ିର ଟିକଟ୍‌କେ ଦେଖେଇ କରି ମତେ କାଏଁ କହେବେ ଯେ ଇଟା ନାଇଁ ସେ। ମୁଇଁ ତାରିଖ୍ ନାଇଁ ଜାନବାର୍ କେଁ, ମୁଇଁ କେନୁ ଯଉଛନ୍, କାହିଁରୁ ଆସୁଛନ୍, ଇ ସବୁ ଜିନିଷ୍ ଗାଡ଼ିରେ, ମାନେ ଯେନ୍ ଲକ୍ଷ୍ମୀ ବସ୍‌ର ଟିକଟ୍‌ରେ ଲେଖା ହେଇଥିସି, ଫେର୍ ବି କିନି ମତେ କହେସନ୍ ଯେ ନାଇଁ। ତ ଇ ଗଲତ୍ ଟାଇପ୍ କେନ୍ତା କଲା? ତମେ ଗୁଟେ ଜାଗାଟା ଫେର୍ ଗଲତ୍ ଟାଇପ୍ କର, ଆର ଟିକଟ୍ଟା ବି ଗଲତ୍ ଟାଇପ୍ କେନ୍ତା କଲା? ତ ଇ ଜିନିଷ୍ଟା ବି କହେବ ବେଲେ କିନି ମାନେ ଦିନ୍ ଦାହାଡ଼େ ପୁରା ଡାହା ମିଛ୍ କହେସନ୍ ଯେ ପୁରା ମିଛ୍। ଗୁଟେ ମିଛ୍କେ ଛୁପାବାର୍ ଲାଗି ଫିର୍ 10ଟା ମିଛ୍ କହେବେ। ଏଜ୍ ବି ହେନ୍ତା ହେଲା। ଯେତେବେଲେ ଆସ୍ଲେ କିନି, ଆସ୍ବାକେ 8:30 ବାଜ୍ଲା। ତାର୍ ପରେ ମୁଇଁ କହେଲି ଯେ କାହିଁ ଯାଇଥିଲ କମିଆ ଏତେ ବେଲ୍ ତକ୍? କମ୍ ସେ କମ୍ ରନ୍ଧାଘର୍ ଟିକେ ବନେଇ ଦେଇଥିତ, ଗ୍ୟାସ୍ ସିଲିଣ୍ଡର୍ ଟିକେ ହେଲେ ଆନି ଦେଇ ଯାଇଥିତ। ନାଇଁ, ମୁଇଁ ଯାଇଥିନି ହେ ବସ୍ତି ନିକେ, ଛକ୍ ନିକେ, ତାସ୍ ତୁସି ଟିକେ ଖେଲୁଥିନି। ତ ଏତେ ବେଲ୍ ତକ୍ ସେଟା ତାସ୍ ଖେଲୁଥିଲ? ହଏ, 6 ବଜେ ତ ମୁଇଁ ଯାଇଥିଲି, ତମକେ ଦେଖା ନି ପାଏଲି। ତ ଫିର୍ ତାର୍ ପରେ କିନି ତାକର୍ ମୁହଁରୁ କିଛି କଥା ନାଇଁ ବାହାରଲା। ତ ମୁଇଁ ଅନ୍ଧେରେ ମେ ଗୁଟେ ତୀର୍ ଛାଡ଼ିଥିନି, ସେଟା କନଫର୍ମ ଏ ଯେ କିନି ଇମାନେ ଜୁଆ ଖେଲି ଯାଇଥିଲେ ଆଏଜ୍। ତାକର୍ ବାପା ହେତ୍କି ଗୁଏଲ୍ ଦେଲା ପରେ ବି ଫିର୍ ବି ମତେ କାଣା କହେଲେ, ନାଇଁ, ହେଦିନ ଝାର୍ ଘିଚି ନାଇଁ ଯାଇ ବୋଲିକରି ହେଟା ଆମ ବାପା ଗୁଏଲ୍ ଦଉଥିଲା, ନାଇଁ ହେଲେ କେନ ମୁଇଁ କେନ ଜୁଆ ଖେଲି ଯାଏସିଁ? ମାନେ ମୁଇଁ ଛୋଟ୍ଟା ଛୁଆଟିଏ ଯେ ତାକର୍ ବାପା କେଁ ବୋଲି ହୁଡ଼ୁଛନ୍, କାଣା ବୋଲି ହୁଡ଼ୁଛନ୍, ମୁଇଁ ଜିନିଷ୍ଟା ନାଇଁ ଜାନେ। ସୁଖେ ସୁଖେ ଘର୍ ସଂସାର୍ କନି, ସୁଖେ ସୁଖେ ଛୁଆ ଦୁଇଟା ହେଇଛେ, ସୁଖେ ସୁଖେ ଇ ଦୁନିଆର୍ ହିସାବ୍ କିତାବ୍ ଜାନୁଛେଁ, ବସ୍ ଖାଲି ମୋର୍ ମୁନୁଷର୍ କଥା ନାଇଁ ଜାନେ। ମାନେ ଯଦି ମୁଇଁ ଦିନ୍କେ ଦିନ୍ ବେଲେ ମାନୁଥିତି, ରାଏତ୍କେ ରାଏତ୍ ବେଲେ ମାନୁଥିତି, ମୋର୍ ଦିମାଗ୍ ନାଇଁ ଚଲଉଥିତି ବେଲେ ଆର୍ ମତେ କାଣା ବନାତେ? ମାନେ ସଫା ସଫା ପୁରା ଚୁନ୍ ମାରସନ୍ ମତେ ଦେଖନୁ। ଭଗବାନ୍ ଜାନେ କାଣା ହେବା ଯେ। ତାର୍ ପରେ ଆଜି ତ ଫିଙ୍ଗର ପ୍ରିଣ୍ଟ ଦେଇ ନାଇଁ ଗନୁ ଆମେ, ବସ୍ ଖାଲି ଆଏଜ୍ ରନ୍ଧାବଢ଼ାରେ କିଛି ବି ନାଇଁ ହେଇଥିଲା। ଦାଏଲ୍ ଟିକେ ହେଇଥିଲା ଆର୍ ବଡ଼ି ଚୁରା ଟିକେ ହେଇଥିଲା, ଜାନିଛ କିନି, ଦାଏଲ୍ ବି ନାଇଁ ଖାଇବାର୍ କଥା, ବାକି ଖାଏମି ବେଲେ କାଲ୍କେ ଭଗବାନ୍ ଜାନେ ଦୁନିଆରୁ କେନ୍ ଆଡ଼େ ଯାଇଥିମି ଯେ ମୁଇଁ। ତ ଇନ ତାପରେ ଆୟୁ କିନି ମତେ ମୋବାଇଲରେ ମୋର୍ ଲାଗି ୟୁଟ୍ୟୁବ୍ ଚ୍ୟାନେଲ୍ ଟେ ଖୁଲିଦେ ବୋଲିଥିଲା, ତ ମୁଇଁ ନାଇଁ ପାରେ, ମୁଇଁ ନାଇଁ ପାରେ ବୋଲିକରି ତାହାକେ ମୁଇଁ କହୁଥିନି। ଭିଡ଼ିଓଟାକେ ଇନ ଏଣ୍ଡ କରିଥିନି। ବାଏ।